ତ ଚଲୋ ସାଙ୍ଗମାନେ, ମୁଇଁ ତମକେ ଆଜ୍ ଦେଖାବି ଗୁଟେ ନୂଆ ଜିନିଷଟେ, ତମର ଘରେ ଫିର୍ ୟୁଜ୍ କରୁଥିବା, ତମେ ଫିର୍ ନିଜେ ଘରେ ବନେଇ ପାରବ। ତ ଚାଲ ଦେଖମା ସେ ଜିନିଷଟା, ତମେ ଲାଷ୍ଟ ତକ୍ ଦେଖବ ବୋଲେ ଜାନି ପାରବ। ତ ସେ ଜିନିଷଟା କାଣା ଯେ ତମେ ଫିର୍ ଲାଷ୍ଟ ବେଲେ ଦେଖଲେ ଜାନି ପକାବ। ତ ଚାଲ ଦେଖମା କାଣା ବନୁଛେ। ତ ଇଟା ଦେଖି ପାରୁଥିବେ, ପ୍ଲେଟ୍ ଭଳିଆ ବନିଗଲା ଗୁଟେ। ଆଉ ଆଗକେ ଚାଲ ଦେଖମା, ଆଉ ଗୁଟେ ଜିନିଷ ବନବା, ତାର୍ ପରେ ସେଟା ବନିଯିବା। ତାର୍ ଉପରେ ଯେନ୍ଟା ଲାଗ୍ବା, ଇଟା ବନୁଛେ ସେଟା। ତ ଚାଲ ଦେଖମା କେନ୍ତା ବନୁଛେ। ଇଟା ଦେଖି ପାରୁଥିବ, କାଞ୍ଚି ଭଳିଆ ବନିଗଲାନ ଛୋଟିଆଟେ। ତ ଦେଖିଦେମା ଚାଲ କାଣା ବନୁଛେ ଧୀରେ ଧୀରେ। ଭିଡ଼ିଓକେ ଦେଖୁଥ, ଭିଡ଼ିଓକେ ଦେଖବ ବେଲେ ଜାନି ପାରବ। ଆଉ ଇଟା ଦେଖି ପାରୁଥିବେ, ଇଟା ଛୋଟ୍ ନଡ଼ିଆ ଭଳିଆ ବନିଗଲାନ। ତ ସେଟା କେନେ ଲାଗ୍ବା, କେନ୍ତା ହେବା, କେନ୍ତା ବନା ହେବା, ଭିଡ଼ିଓକେ ଲାଷ୍ଟ ଯାକର ଦେଖବ ବେଲେ ସବୁ ଜାନି ପକାବ। ତ ଚାଲ ଦେଖମା, ସେ ଯେନ୍ ବନିଛେ ସେଟା ଟିକେ ହାଲକା ଶୁଖିକରି 2 ଘଣ୍ଟା ବାଦ୍ ରେଡ଼ି ହେଇଯାଇଛେ। ତ ତମେ ଯଦି ଦେଖୁଥିବ ଭିଡ଼ିଓ ବେଲେ ଲାଷ୍ଟ ଦେଖବ ବେଲେ ଜାନି ପକାବ, ଆଉ ନିଜେ ଫିର୍ ଘରେ ସେ ଜିନିଷଟା ବନେଇ ପାରବ। ତ ଚାଲ ଦେଖମା କାଣା ବନୁଛେ। ଏଖେନ୍ ଯାକର ତ ମୁଇଁ ନି କହେଁ, କିନ୍ତୁ ଲାଷ୍ଟକେ ତମେ ଦେଖବ ବେଲେ ସେଟା ଜାନି ପକାବ। ବାକି ସେ ଜିନିଷ୍ର ନାଁ କାଏଁଟା ଯେ କମେଣ୍ଟରେ ଜରୁର ବତାବ। ଆଉ ଯଦି ଭିଡ଼ିଓକେ ଆମର୍ ଦେଖୁଛ, ଚ୍ୟାନେଲ୍ରେ ଆମର୍ ଦେଖୁଛ ବେଲେ ଚ୍ୟାନେଲ୍କେ ଆମର୍ ସବସ୍କ୍ରାଇବ୍ କରବାର୍ ଲାଗିର୍ ନି ଭୁଲବ। ଆଉ କମେଣ୍ଟରେ ଜରୁର ବତାବ ଯେ ଜିନିଷଟା କେନ୍ତା ବନଛେ। ତ ଚାଲ ଦେଖମା ଆଗକେ ଭିଡ଼ିଓ। ଦେଖି ପାରୁଥିବେ, ପାଖୁଡ଼ା ଭଳିଆ ପାଞ୍ଚଟା ବନିଗଲାନ। ତ ଇଟା ପାଞ୍ଚଟା ବନିକରି ରେଡ଼ି ହେଇଯାଇଛେ। ଆଉ ଇଟା ଯେନ୍ ବନିଥିଲା ସେତେବେଲେ ପହିଲେ ପ୍ଲେଟ୍ ଭଳିଆ, ସେଟାକେ ଟିକେ ଛାଛି କରି ତାର୍ ତଲଟା ପ୍ଲେନ୍ କରି ଦିଆ ହଉଛେ। ତ ଇଟା ଦେଖି ପାରୁଥିବେ, ପ୍ଲେନ୍ କରିକି ସାରି ଦେଲି। ତାର୍ ପରେ ଯେନ୍ତା କି ତଲେ ବଢ଼ିଆ ସେ ବସବା ଭଳିଆ ସେଟାକେ ପ୍ଲେନ୍ କରି ଦିଆଗଲା। ତ ଇଟା ଦେଖି ପାରୁଥିବେ, ଯେନ୍ ଇଟା ଏଖେନ୍ ଲଗା ହେବା, ଯେନ୍ଠାନେ ଲଗା ହେବା ସେଠାନେ ଆମର୍ କିଛି ସେ ଆମର୍ ଗହ୍ଲା ବେଲେ ଯେନ୍ ମାଏଟ୍ ବାହାରି ଥିସି, ସେଟାକେ ଟିକେ ଟିକେ ଲଗେଇ ଦିଆଗଲା। କାଁଜେ ବଏଲେ ଇଟା ଯେତେ ଲଟକା ହେବା ସେଠାନେ ନି ଲଟକେ। ଯଦି ସେ ମାଏଟ୍ଟା ଦେଇ ଦେଇଥିମା ବେଲେ ସେଟା ଠିକ୍ ହିସାବ୍ ଥି ଲଟକି ପାରବା ଆଉ ନି ଛାଡ଼େ। ତ ଚାଲ ଦେଖମା ଆଗକେ ଇଟା କେନ୍ତା ବନୁଛେ। ଦେଖି ପାରୁଥିବେ, ଯେନ୍ ପତର୍ ଭଳିଆ ବନା ହେଇଥିଲା ପାଞ୍ଚଟା, ଠିକ୍ ସେ ତାର୍ ମଝିରେ ଲଗେଇ ଦିଆ ହେଲା। ଆଉ ସବୁଟା ଯେନ୍ତା କି ସମାନ ଡିଷ୍ଟାନ୍ସରେ ରହିପାରବା, ସେ ହିସାବରେ ଲଗା ହଉଛେ। ଆଉ ସେଟାକେ ଭଲସେ ଜାକି କରି ସେଟା ଲଟକେଇ ଦିଆ ହଉଛେ। ଆଉ ଯେନ୍ଟା ଫିର୍ ଯେତେ ଫିର୍ ଟିକେ ଦରଗଡ଼ ଟାଇପ୍ର ଥିଲା ସବୁ, ସେଟା ହାତେ ଚିକନ୍ କରି ଦିଆ ହଉଛେ। ଦେଖି ପାରୁଥିବେ, ଏଇଟା ସମ୍ କରିକରି ସରିଗଲା। ତ ଏଖେନ୍ ଇଟାକେ ଆମର୍ ପତର୍ ଯେନ୍ ଟାଇପ୍ର ଥିସି, ସେଟାକେ ସେ ଟାଇପ୍ର ଗୁଦି ଦିଆହେବା। ତ ଇଟା ଦେଖି ପାରୁଥିବେ, ମୁଇଁ ଗୁଦି ଦଉଛେଁ ସବୁ ପତର୍ ମାନକେ ଆମ୍ ପତର୍ ଭଲିଆ। ଆଉ କେନ୍ତା ଦିସ୍ବା ଯେ ଜରୁର ବତାବ। ଦେଖ, ଇଟା ଗୁଦି ଦଉଛେଁ। ଆଉ ଇଟା ଏଖେନ୍ ଗୁଦି ସରିଗଲା। ତ ଚାଲ ଦେଖମା, ଯେନ୍ ନଡ଼ିଆ ଭଲିଆ ବନା ହେଇଥିଲା, ସେଟାକେ କେନ୍ତା କରାହେବା। ଇଟା ଦେଖି ପାରୁଥିବେ, ତଲ୍ ଫାଲେ ଯେନ୍ ଶୁଖିଥିଲା, ସେଟା ଟିକେ କାଟି ଦିଆ ହେଲା। ଆଉ ଯେନ୍ ଗହ୍ଲା ବେଲେ ମାଏଟ୍, ଚିକନ୍ ମାଏଟ୍ ବାହାରି ଥିସି, ସେଟାକେ ଟିକେ ଲଟକେଇ ଦିଆ ହେଲା। କାଁଜେ ବେଲେ ସେଟା ଫିର୍ ଭଲ୍ ଭାବେ ସେଟାକେ ଲଟକି ପାରବା। ତ ଚାଲ ଦେଖମା ଆଗକେ, ଭିଡ଼ିଓକେ ଲାଷ୍ଟ ଯାକର ଦେଖୁଥନ୍ ତ ଜାନି ପକାବେ ଯେ କାଁଟା ବନୁଛେ। ଦେଖି ପାରୁଥିବେ, ଇଟା ଆରାମସେ ଇଟା ମଝିନେ ଲଗେଇ ଦିଆ ହେଲା। ବାସ୍, ତାରପରେ ଆମର୍ ଯେନ୍ ନଡ଼ିଆ ଭଲିଆ ସେଟାକେ ଲଗେଇ ଦିଆ ହେଲା ଭଲସେ ଜାକି କରି, ଆଉ ଏଖେନ୍ ମଝିରେ ସେଟାକେ ଫିର୍ ଗୁଦି ଦିଆ ହେବା। ଆଉ ଇଟା ଗୁଟେ ଜିନିଷ୍ ହେସି, ତମେ ଯେନ୍ସି ଫିର୍ ଜିନିଷ୍ ବନ, ବାକି ସେଟାକେ ଫିନିସିଂରେ ବନାଲେ ଯେନ୍ସିଟା ଫିର୍ ବହୁତ ସୁନ୍ଦର ଦିଶସି। ତ ଚାଲ ଦେଖମା, ଗୁଦି ଦେଲେ କେନ୍ତା ଦିଶବା। ଇଟା ଦେଖି ପାରୁଥିବେ, ମୁଇଁ ଗୁଦି ଦଉଛେଁ। ଆଉ ଲାଷ୍ଟକେ ଜରୁର ବତାବ ଯେ ଜିନିଷ୍ର ନାଁ କାଣା ଏ ଯେ? ଆଉ ତମର୍ ଆଡ଼େ ଇଟାକେ କାଣା କହେସନ୍? ଦେଖିପାରୁଥିବେ, ଇଟା ଗୁଦି ଦଉଛେଁ। ଇଠାନେ ତମେ ଯେନ୍ ଡିଜାଇନ୍ରେ ଫିର୍ ତମେ କରିପାର, ବାକି ମୁଇଁ ପତର୍ ଡିଜାଇନ୍ରେ କରିଛେଁ, ବଢ଼ିଆ ଲାଗ୍ବା ବୋଲିକରି। ଆଉ ତମେ ଫିର୍ ଇଟାକେ ଦେଖିକରି ଆରାମସେ ତମେ ଫିର୍ ତମର୍ ଘରେ ନିଜେ ବନେଇ ପାରବ। ଆଉ ବଢ଼ିଆ ଲାଗୁଛେ ବେଲେ କମେଣ୍ଟରେ ଜରୁର ବତାବ। ଆଉ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ନି ଭୁଲବ। ଏଟା ଦେଖିପାରୁଥିବେ, କମ୍ପ୍ଲିଟ୍ ହେଇଗଲା। ଦେଖିପାରୁଥିବେ, ଏଟା କମ୍ପ୍ଲିଟ୍ ହେଇଗଲା। ତ ଜିନିଷଟା କେନ୍ତା ଦିଶଲା, ବଢ଼ିଆ ଦିଶୁଛେ କି ନି ଯେ କମେଣ୍ଟରେ ଜରୁର ବତାବ। ଆଉ ତମର୍ ଆଡ଼େ କାଣା କହେସନ୍ ଯେ କମେଣ୍ଟରେ ଜରୁର ବତାବ।